ସ୍ପଣ୍ଡିଲୋସିସ୍ ବା ବେଙ୍କ ଚିଆବାରଟା ଗୁଟେ ବହୁତ ବଡ଼ କମନ ସମସ୍ୟା ହେଇଗଲାନ, ଯେନ୍ଥିରେ କି ୟଙ୍ଗ ପିଲାମାନଙ୍କର ବି ବେଙ୍କ ଚିଆବାରଟା ମୂଲ ହଉଛେ। ତାର ସାଙ୍ଗେ ସାଙ୍ଗେ ହାତ ମାନେ ଝୁନଝୁନି ଖାଇଯାଏସି। କନଷ୍ଟାଣ୍ଟ ବସିଥିବେ, କନଷ୍ଟାଣ୍ଟ କାମ କରୁଥିବେ, ସେ ଟାଇମରେ ବେଙ୍କ ଚିଆ ଆରମ୍ଭ ହେଇଯାଏସି। ଆଉ ତାର ସାଙ୍ଗେ ସାଙ୍ଗେ ବେଙ୍କର ସାଇଡରେ ଚିଆବା, ବେଙ୍କ ମୁଭମେଣ୍ଟଟା କମିଯିବା, ମୁଭମେଣ୍ଟ କଲେ ପେନ୍ ବଢ଼ିଯିବା। ଆଉ କିଛି ଜଣଙ୍କର ବେଙ୍କ ଚିଆ ସାଙ୍ଗେ ସାଙ୍ଗେ ହାତ, ତାର ସାଙ୍ଗେ ଆଙ୍ଗୁଠ ମାନେ ବି ଝିମଝିମ ହେସି। ଆଉ ସେଥିରେ ମେଡିସିନ ଟ୍ରିଟମେଣ୍ଟ ସାଙ୍ଗେ ସାଙ୍ଗେ ଫିଜିଓଥେରାପି ଗୁଟେ ବହୁତ ବଡ଼ ରୋଲ ରହେସି। କିନ୍ତୁ ଫିଜିଓଥେରାପିର ଫେସିଲିଟି ଅଭାବ, ତାର ସାଙ୍ଗେ ଲୋକର ପାଖେ ଟାଇମର କମି ଲାଗି ବହୁତ ଜଣ ଫିଜିଓଥେରାପି କରି ନାଇଁ ପାରନ୍, ଯେନ୍ଥିର୍ ଲାଗି କି ପେନ୍ଟା କ୍ରୋନିକ ପେନ୍ ରହିଯାଏସି। ସର୍ଭାଇକାଲ ସ୍ପଣ୍ଡିଲୋସିସରେ ଫିଜିଓଥେରାପିର ଗୁଟେ ବହୁତ ବଡ଼ ରୋଲ ଅଛେ। ସେଟା ଘରେ କିଛିଟା ଏକ୍ସରସାଇଜ କରି କରି ଆରାମସେ ଆମେ ବେଙ୍କ ଚିଆନୁ ଆରାମ ପାଇପାରମା। ତ ଚାଲୁନ୍, ଇ ଭିଡିଓରେ ମୁଇଁ ଗୁଟେ ଗୁଟେ ଷ୍ଟେପ ବାଇ ଷ୍ଟେପ ସବୁ ଏକ୍ସରସାଇଜ ମାନେ ଯେନ୍ଟା କି ଘରେ କରି ହେବା, ସେ ସବୁ ମୁଇଁ ଡେମୋ କରିକିରି ଦେଖେଇଦେମି। ପହେଲା ହେଲା ନେକ୍ ଷ୍ଟ୍ରେଚିଂ ଏକ୍ସରସାଇଜ। ଇଥିରେ ସବୁ ଡିରେକ୍ସନରେ ଆମକୁ ଷ୍ଟ୍ରେଚ୍ କରବାର ଅଛେ। ପହେଲା ଲେଫ୍ଟ ସାଇଡ ଷ୍ଟ୍ରେଚିଂ କର୍ମା। ଡେବ୍ରି ଆଡ଼କେ ଏନ୍ତା କରି ରଖବେ, ବେଙ୍କର ପୋଜିସନକେ 10 ସେକେଣ୍ଡ ହୋଲ୍ଡ କରିକିରି ରଖବେ, ତାପରେ ସିଧା କରବେ, ତାପରେ ଆର ସାଇଡର ରାଇଟ ସାଇଡକେ ଦେଖିକିରି ରହବେ। ଏନ୍ତା 10 ସେକେଣ୍ଡ ହୋଲ୍ଡ କରିକିରି ରଖବେ, ତାପରେ ଫେର୍ ଷ୍ଟ୍ରେଟ୍ କରିଦେବେ। ଏଗେନ୍ ସେଇଟାକେ ରିପିଟ୍ କରବେ। ଲେଫ୍ଟ ହୋଲ୍ଡ କରବେ, ସିଧା, ତାରପରେ ରାଇଟ। ଏଇଟା ଗୁଟେ ହେଲା। ତାପରେ ସାମନାକେ ଠୁଣିକେ ବେକେ ଲଗାବାର ଲାଗି ଚେଷ୍ଟା କରବେ। ସେଟାକେ 10 ସେକେଣ୍ଡ ହୋଲ୍ଡ କରିକି ରଖବେ, ସିଧା କରବେ, ଏଗେନ୍ ପଛକେ କରବେ, ଏନ୍ତା ହୋଲ୍ଡ କରିକି ରଖବେ, ତାପରେ ସିଧା, ତାପରେ ସାଇଡ ଟୁ ସାଇଡ କରବାର ଅଛେ। ଭୁଜନି ସାଇଡର କାନ୍‌ଟା ଭୁଜନି ଖନ୍ ଆଡ଼କେ ବେଣ୍ଡ କରବାରକେ ଚେଷ୍ଟା କରବେ। ଏନ୍ତା କରି କରି 10 ସେକେଣ୍ଡ ହୋଲ୍ଡ କରବେ, ତାପରେ ଷ୍ଟ୍ରେଟ୍, ଫେର୍ ଡେବ୍ରି ସାଇଡ। ଯେତ୍କି ହେଇପାରବା ହୋଲ୍ଡ କରିକିରି ରଖବେ, ତାପରେ ସିଧା। ଇଟା ହେଇଗଲା ଷ୍ଟ୍ରେଚିଂ ଏକ୍ସରସାଇଜ। ତାରପରେ ଆମକୁ କରବାର ଅଛେ ଆଇସୋମେଟ୍ରିକ ନେକ୍ ଏକ୍ସରସାଇଜ। ଇଥିରେ କାଣା ହେବା, ଆମେ ଗୁଟେ ଡିରେକ୍ସନରେ ଫୋର୍ସ ଦେମା ଆଉ ବେଙ୍କରେ ଆମକୁ ତାର ଉଲ୍ଟା ଡିରେକ୍ସନରେ ଫୋର୍ସ ଦେବାର ଅଛେ। ସାମନା ଆଡୁ ଆପଣଙ୍କୁ ଉପରକେ ଫୋର୍ସ ଦେବେ, ବେଙ୍କରେ ତଲକେ ଦେବାର ଅଛେ। ଇଟା ଉପରକେ ଏନ୍ତା ଷ୍ଟ୍ରେଚ୍ କଲେ, କିନ୍ତୁ ମୁଭମେଣ୍ଟକେ ଆପଣଙ୍କର ବନ୍ଦ କରବାର ଅଛେ ବେଙ୍କର ପ୍ରେସର ଦେଇକିରି। ଇଆଡୁ ଉପରକେ ଫୋର୍ସ ଯିବା, ବେଙ୍କରେ ତଲ ଆଡ଼କେ ଫୋର୍ସ ହେବା। ତ ବେଙ୍କଟା ସିଧା ରହବା, କିନ୍ତୁ ପ୍ରେସର ଦୁହି ଆଡୁ ଲାଗିକିରି ରହିଥିବା। ସେଥିର୍ ଲାଗି ନେକ୍ ମସଲ ମାନେ ଷ୍ଟ୍ରଙ୍ଗ ହେବା। ଏଟାକେ ଏନ୍ତା 10 ସେକେଣ୍ଡ ହୋଲ୍ଡ କରିକି ରଖବେ, ତାପରେ ଛାଡ଼ିଦେବେ। ଫେର୍ ସେହି ଏକ୍ସରସାଇଜ ଏନ୍ତା 5ରୁ 10 ଥର ଲେଖା ରିପିଟ୍ କରବେ। ତାପରେ ନେକ୍ସଟ ଏକ୍ସରସାଇଜ ହଉଛେ ମୁଡରେ ହାତଟା ପଛଆଡ଼େ ରଖବେ, ଦୁହି ହାତକେ ମୁଡର ପଛଆଡ଼େ ରଖବେ, ସାମନାକେ ବେଣ୍ଡ କରବେ, ଏନ୍ତା ଫୋର୍ସ ଦେବେ, କିନ୍ତୁ ବେଙ୍କର ମସଲରେ ଉଲ୍ଟା ଡିରେକ୍ସନରେ ଫୋର୍ସ ଆଏବା। ତ ଇଆଡ଼େ ବି ଫୋର୍ସ ଆସୁଥିବା, ବେଙ୍କର ବି ଫୋର୍ସ ଆସୁଥିବା, ତ ନେକ୍ ମସଲ ଉପରେ ପ୍ରେସର ଆଏବା, ନେକ୍ ମସଲ ଷ୍ଟ୍ରଙ୍ଗ ହେବା। ଏନ୍ତା ହୋଲ୍ଡ କରିକି ରଖବେ, ତାପରେ ଛାଡ଼ିଦେବେ। ସେହିଟାକେ ରିପିଟ୍ କରବେ 5ରୁ 10 ଥର ଲେଖା। ନେକ୍ସଟ ହେଲା ସାଇଡ ଟୁ ସାଇଡ ଏକ୍ସରସାଇଜ କରବାର ଅଛେ। ଇଥିରେ କାଁ କରବେ, ଡେବ୍ରି ସାଇଡ ଗାଲେ ହାତ ଦେବେ ଆଉ ଡେବ୍ରି ସାଇଡ ଆଡ଼କେ ଦେଖବାରକେ ଚେଷ୍ଟା କରବେ। ବେଙ୍କର ମୁଭମେଣ୍ଟ ହେବା ଡେବ୍ରି ସାଇଡ, କିନ୍ତୁ ଅପୋଜିଟ ସାଇଡରୁ ପ୍ରେସର ହେବା, ହାତରୁ ପ୍ରେସର ହେବା ଆର ସାଇଡକେ। ତ ଡେବ୍ରି ସାଇଡ୍ ଇଆଡ଼େ ମୁଭମେଣ୍ଟ କଲେ, କିନ୍ତୁ ଇ ହାତେ ଆର ସାଇଡ୍ ପ୍ରେସର ଦେବେ। ବ୍ୟାଙ୍କଟା ଷ୍ଟ୍ରେଟ୍ ଥିବା, ବ୍ୟାଙ୍କଟା ଇ ସାଇଡ୍ ଥିବା, କିନ୍ତୁ ପ୍ରେସରକେ ଓପୋଜ କରବା, ମାନେ ମୁଭମେଣ୍ଟ କରି ନାଇଁ ଦିଏ, କିନ୍ତୁ ମସଲଟା ଟାଇଟ୍ ହେଇକିରି ରହେବା। ଇଆଡ଼କେ ମୁଭମେଣ୍ଟ କର, ଇଆଡ଼େ ପ୍ରେସର ଦିଅ। ଏନ୍ତା କରି ରଖବେ 5ରୁ 10 ସେକେଣ୍ଡ। ତାପରେ ଆର ସାଇଡ୍ ଇଆଡ଼କେ ଠେଲୁଥିବେ, କିନ୍ତୁ ନେକ୍‌ର ମସଲ ଷ୍ଟ୍ରଙ୍ଗ କରିକିରି ସେ ଠେଲା ପ୍ରେସରକେ ବନ୍ଦ କରିକିରି ରଖବାର ଅଛେ। ସିଆଡ଼କେ ମୁଭମେଣ୍ଟ ହେବା, ଇଆଡ଼େ ଆର ହାତେ ଠେଲୁଥିବେ ଇଆଡ଼କେ। ସେଥିର୍ଲାଗି ନେକ୍ ମସଲ ଉପରେ ପ୍ରେସର ହେବା ଆଉ ପେନ୍‌ଟା କମବାର ଚାନ୍ସ ରହେସି। ନେକ୍ସଟ ଅଛେ ସୋଲ୍ଡର ରୋଲ ଏକ୍ସରସାଇଜ। ଇଥିରେ କାଣା କରବାର ଅଛେ? ସୋଲ୍ଡରକେ ରୋଟେଟ୍ କରବେ, ଆଗ ଆଡ଼କେ ପାଞ୍ଚ ଥର, ପଛ୍ ଆଡ଼କେ ପାଞ୍ଚ ଥର। ଏଟା ଆଗକେ ବୁଲାବେ, ତାପରେ ପଛକେ ବୁଲାବେ। ଏଟା ଦୁହି ଆଡ଼କେ ପାଞ୍ଚ ଥରରୁ 10 ଥର ଲେଖା ରିପିଟ୍ କରବେ। ନେକ୍ସଟ ଏକ୍ସରସାଇଜ ହଉଛେ ସୋଲ୍ଡର ବ୍ଲେଡ୍ ରିଟ୍ରାକ୍ସନ। ଇଥିରେ କାଣା କରବେ? ହାତକେ ଏଲବୋ ନୁ ବେଣ୍ଡ କରିଦେବେ, ଦୁହି ହାତକେ ସାମନାକେ ରଖବେ, ଆଉ ଗୁଟେ ଜିନିଷ ଘିଚଲା ଟାଇପର ପଛ୍ ଆଡ଼କେ ଘିଚବେ। ଘିଚିକିରି ରଖବେ, ଯେନ୍ଥିରେ କି ଆପଣଙ୍କର ଯେନ୍ଟା ସ୍କେପୁଲା ବୋଲସନ୍, ଯେନ୍ଟା ସୋଲ୍ଡର ବ୍ଲେଡ୍ ଥିସି, ଇ ଦୁହିଟା ପାକ୍କେ ପାକ୍କେ ଆସବା। ଆଉ ଏନ୍ତା କରିକିରି 5ରୁ 10 ସେକେଣ୍ଡ ହୋଲ୍ଡ କରିକିରି ରଖବାର ଅଛେ, ତାପରେ ଛାଡ଼ିଦେବେ। ଫେର୍ ପଛ୍ ଆଡ଼କେ ଘିଚବେ, ରଖବେ ସେ ପୋଜିସନରେ, ତାପରେ ଛାଡ଼ିଦେବେ। ଇ ସବୁ ସିମ୍ପଲ ଏକ୍ସରସାଇଜ ଘରେ ବସିକରି ଆରାମସେ ଆପଣମାନେ କରିପାରବେ। ଡେଲି 10ରୁ 15 ମିନିଟ୍ ଲେଖା ନିଶ୍ଚୟ କରବେ। ଯାହାର ବି ବ୍ୟାକ୍ ଚିଆଚୁଇ ଅଛେ, ଯେନ୍ଟା କି ଭୁଲ ପୋସ୍ଚର ଲାଗି ହେଇଥିସି କିମ୍ବା ବେଶୀ ଟାଇମ୍ ମୋବାଇଲ ଦେଖବାର୍ ଲାଗି ହେସି, ସେ ସବୁ ପେନ୍ ମାନେ ଆରାମରେ ଏଥିରେ ରିଲିଫ ହେଇଯିବା।